ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ ଆଉ ଆମେ ବି ସବୁ ଠିକ୍ ଅଛୁଁ। ଇହାଦେ ବାଜିଛେ 9। ଆଜି ସକାଲୁ ଆଜି ଯେନ୍ତା କି ଖରା, ଯେନ୍ ପ୍ରବଳ ଖରା, ଆଉ ଆଜ୍ ଠାନୁ ସ୍କୁଲ ମାନେ ବି ଛୁଟି ହେଇଗଲାନ। ଯାହା ହଉ, ଆମର୍ ସରକାରକେ ବହୁତ ଧନ୍ୟବାଦ ଦେବାର କଥା, ପୁରା ଦିନେ ଭିତରେ ଏକା ଯେନ୍ତା ଛୁଟି ଆନାଉନ୍ସ କରିଦେଲେ। ମୁଇଁ ତ ପୁରା କେଭେ ଛୁଟି ହେବା ବୋଲିକିରି ନିକେ ଖାଲି ଜୁଗିଥିଲି। ମୋର୍ ଛୁଆ ସକାଲୁ ଉଠଲା ବେଲକେ ନିକେ ଗୁଲଗୁଲା ଲାଗିଯାଏ। ବାକି ଆଜି ପୁରା ଆରାମରେ 8 ବଜେ ତକ୍ ଶୁଇଲା। ଆଉ ହେଟା ଉଠଲାନ ମାମୁନ୍, ତଲକେ ଗଲାନ, ମୁଇଁ ଏଟା ଗାଧି ଗୁଧା ସାରିଲିନ। ଆଉ ପୂଜା ପାଠ ତ କିଛି ତ ନି ଥାଏ, ପୂଜା ପାଠ କିଛି ଇହାଦେ କରବାର୍ ତ ନିନ ବୋଲିକି ଟିକେ ଫୁରସତ୍, ସବୁ କାମ୍ ଧାମ୍ ସବୁ ସାରିଲି। ଆଉ ଆଜି ହେଟା ଖୁରିକିନା ମଜା ମୁଜି, ଘର୍ ବନ୍ଧା ବନ୍ଧି କାଲି ତ ପୁଛିଥିଲି, ଆଜି ନି ପୁଛି ହେଥିର୍ ଲାଗି। ଆଉ ନିଜର୍ କାମ୍ ନିଜେ ଏତକର୍ କରମି ବୋଲଛେଁ। ଆଉ ମୋର୍ ହାତ୍ ଟିକେ ଦରଦ୍ କରସି, ସେଥିର୍ ଲାଗି ମୁଇଁ ବାସନ୍ ମାଜି ନି ପାରେ। ମତେ ଡକ୍ଟର ବାସନ୍ ମଜା ଆଉ କପଡ଼ା କଚା ପୁରାପୁରି ଷ୍ଟ୍ରିକ୍ଟଲି ମନା କରିଛନ୍। ବୋଇଲେ କପଡ଼ା ତ ହେନ୍ତେ ହିଁ ୱାସିଂ ମେସିନ୍ରେ କାଚବାକେ ପଡୁଛେ, ଆଉ ନିଜେ ତ ହାତେ ତ କପଡ଼ା ଆଜିକାଲି କିଏ କାଚବାର୍ ନି। ବାକି ନିକେ ରହେଲା ବାସନ୍ ମଜାଟା ଗୁଟେ ହେଟା ଦେଖିମି, ହେଲେ ତଲେ ଆଉ ଗୁଟେ ମାଉସୀଟେ ଆମର ଯେନ୍ ତଲେ କାମ୍ କରୁଛନ୍, ତାହାକୁ ନାହେଲେ କହେମି ଖାଲି ବାସନ୍ ଟିକେ ଟିକେ ହେଲେ ମାଜିଦେବେ। ଆମର ବେଶୀ ବାସନ୍ ବି ନି ପଡ଼େ, ଯେହେତୁ ଦେଖୁନ୍ ତଲେ ଆମର ରନ୍ଧା ବଢ଼ା କରସୁଁ, ଖାଲି ଆନିକରି ଉପରେ ଯେନ୍ ଥାଲି ଗିନା ଆମର ଯେତେ ଅଛେ ଯେନ୍ ଖାଇଲାଟା ଦୁଇ ଚାର୍ ଖଣ୍ଡ ପଡ଼ସି, ବେଲେ ଆସିକରି ମାଜିଦେଲେ ବି ହେଇଯାଏସି। ବେଲେ ମୁଇଁ ହେଟା ହେନ୍ତା ବୋଲଛେଁ। ଆଉ ମୁଇଁ ବୋଲଛେଁ ଇଟା ଦେଖୁନ୍, ଇଟା 22, ଆଜି 24, 23 ତାରିଖ ହେଲା। ଆଜି 23 ତାରିଖ ହେଲା ବେଲେ ମାସ୍ ପୁରି ଯାଉ, ମାସ୍ ପୁରି କରି 1-2 ତାରିଖ ଆଡ଼େ ହେଟା ବାସନ୍ ମାଜବାର୍ ଲାଗି କହେମି ବୋଲଛେଁ। ବେଲେ ଚାଲୁନ୍, ଆଜି ତ ହଉଛେ ବୁଧବାର, ଆଜି କାଣା କରମୁ ଯେ ଆଜି କେ ଜାନେ। ମାଛ ମାଂସ ଖାଇବାର୍ ଲାଗି ବି ଆର୍ ବି ଭଲ୍ ନାଇଁ ଲାଗ୍ବାର୍ ନ, ପୁରାପୁରି ସେ ଚିକେନ୍ ତ ଦେଖିଲେ ଅସ୍କଟ୍ ଲାଗିଯାଉଛି। ଆର୍ ମାଛ୍ ବି। ବେଲେ ପଖାଲ୍ କା ଭଲ୍ ଲାଗୁଛେ ଖରା ଦିନେ ଖାଇବାର୍ ଲାଗି, ଯେନ୍ ଗରମ୍ ହଉଛେ ନିକେ। କାଲି ତ ଏମାନେ ପଖାଲ୍ ଖାଇକରି ନିକେ ଯେନ୍ ଶୁଆଟେ ଶୁଇଲେ 6 ବଜେ ତକ୍ ପୁରାପୁରି, ମୁଇଁ ଆଉ ପଖାଲ୍ ପୁଖଲି ନି ଖାଏନ ବୋଲଛନ୍। ଆଉ ପୁରା ଏନ୍ତା ଝୁମରା ଲାଗଲା, ଆଁଖ୍ ପୁରା ଅଟୋମେଟିକ୍ ବନ୍ଦ ହେଇଗଲା ପଖାଲ୍ ଖାଇକରି ବୋଇଲେ, ଆର୍ ପୁରା ମସ୍ତ ଶୁଇଲେ। ମୁଇଁ ବି କାଲି ଶୁଇଲି, ଶୁଇ ଶୁଆ କରି ହେଟା ଚାଲି ଚୁଲା ଗଲୁ। ଆଉ ଆଜ୍ ତ ଯେନ୍ ଖରା, ବାପରେ, ଆର୍ ଭିତରୁ ବାହାରବାର୍ ଲାଗି ବି ମନ୍ ନାଇଁ ଲାଗ୍ବାର୍। ଆଉ ଦେଖୁନ୍, ଏସି ଉସା ଆମେ ବନ୍ଦ ବି କରିଦେଇଛୁଁ। ଆର ଘରେ ସାଜିକରି ଶୁଇଛେ ହେଟା ଫେର୍। ଆଉ ଏଇଟା କିଏ ବି ନିନ, ତ ଏଇଟା ମୁଇଁ ତଲକେ ଏକା ଯାଉଥିଲି। ଜଲ୍ଦି ଜଲ୍ଦି ଟିକେ ରନ୍ଧା ବଢ଼ା ସାରିଦେଲେ ନିକେ ଫୁରସତ୍। ଆଉ ଇ ଖରା ଦିନେ ପୁରାପୁରି 12 ବାଜିଗଲେ ନିକେ ରନ୍ଧା କରି ଆର୍ ରହି ନି ହେବାନ ପୁରାପୁରି। ତ ଚାଲୁନ୍, ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍। ଆଉ ଗୋଟେ ଆଜି ଚାଲୁନ୍ ଦେଖାମି କେତେ ଫୁଲ୍ ଫୁଟିଛେ ଆମର୍ ମନ୍ଦାର ଗଛେ। ଏଇଟା ମାନେ ଟିକେ ସବୁ ସଫା କରମି। ଯେନ୍ ଗମଲା ୟୁଜ୍ ନ ଉପରକେ ନେଇଯିମି। ଆଉ ଦେଖୁନ୍, ପିଙ୍କଟା ଗୁଟେ, ଆଉ ଏଇଟା ପୁରା ଚାରିଟା ଫୁଲ୍ ଫୁଟିଛେ। ବେଲେ ହେଥିର୍ଲାଗି ମନ୍ଦାର ଫୁଲ୍ ଏକା ମତେ ଭଲ୍ ଲାଗ୍ସି। ମନ୍ଦାର ଗଛ୍ ମାନେ ଫୁଲ୍ ମାନେ ଫୁଟୁଥିବା ନ, ପାଏନ୍ ଟିକେ ଟିକେ ଦଉଥିଲେ ଦେଖୁନ୍। ତ ଏଟା ପଛେ ତୁଲମି, ଆଉ ଟିକେ ଯାଉ, ଆଉ ସବୁ କାମ୍ ଧାମ୍ ଟିକେ ସବୁ ସାରସି। ଆଉ ଏଇଟା ତ ବୋଲଛନ୍, ଏଇଟା ଗଛେ ଟିକେ ପାଏନ୍ ଦେମି। ଦେଖୁନ୍, ଗଛ୍ ମାନେ ଦିନେକେ କାଲି ଦେଇଥିଲେ, ଆଜି କାଲି ରାତି ସକାଲୁ ଡେଲି ଦଉଛେ, ଦିନେକେ ମରି ଯାଉଛେ। ଆଉ ଇହାଦେ ଖୁରିଗିନା ମାଜବାର ଅଛେ, ଘର୍ ବନ୍ଧାବାର ଅଛେ, କେତେ କାମ୍ ଅଛେ। ମୋର୍ ନରିଆନ୍ ପାନ୍ତେନି କିଛି ନିନ ଇହାଦେ, ସବୁ କାମ୍ ନିଜେ କରୁଛେଁ ମୁଇଁ। ଆଜି ଇଟା ନିକେ ଆମର୍ ବାରିର କର୍ଲା, ଏଟା କର୍ଲା ଗଛଟେ ହେଇଛେ, ପୁରା ବଡ଼୍ ବଡ଼୍ କର୍ଲା ଫଲସି। ବେଲେ କର୍ଲା ଶାଗ୍ ହେଟା ବାପା ତୁଲିଥିବେ ନ ଦୁଇଟା ବାଗିର୍। ହେଟା କର୍ଲା ବି ଅଛେ, କର୍ଲା ପୁଟଲ୍ ଚିପ୍ସ କରିଦେମୁ। ଆଉ ଯେନ୍ ଖରା ହଉଛେ 2 ଦିନ୍ ହେଲାନ ନିକେ, ବେଲେ ଏଟା ଆମେ ପଖାଲ୍ ହିଁ ବନେଇକିରି ଖାଉଛୁଁ। ଆଉ ଦାଏଲ୍ ଦୁଲା ନି ରାନ୍ଧବାର୍, ବାକି ଆଜି ଦାଏଲ୍ ରନ୍ଧା ହେଇଛେ। ଜୋକର। ଆଉ ଇହାଦେ ଫିସ୍। ରୁକ୍ ରେ, ଦାଁତ ଚାବଲୁ। ରୁକାଉଛେ, ହେତି ଲାଗି ଜାନିଛୁ କି ନି? ହେ ଦେ, ହେ ଦେ, ଆରାମ ବିନ୍ ମୁଲି। ଆଜି ଗୁଟେ ଫେର୍ ପାର୍ସଲ୍ ଆସିଛେ। ସେ ଯେନ୍ ଗ୍ରୀନ୍ କଲର୍ ଶାଢ଼ୀ ଯେନ୍ ମୁଇଁ ଯେନ୍ ମଗେଇଥିଲି, ବହୁତ ରେଟ୍ ହେଇଗଲା ସତ୍କେ ସତ୍। ବେଲେ ସମସ୍ତେ ବହୁତ ସାରା କମେଣ୍ଟ କଲେ, ବେଲେ ବହୁତ ରେଟ୍ ହେଇଛେ ବୋଲିକିରି ଯେ ସେଟାକେ ଫେର୍ ମୁଇଁ ରିଟର୍ନ କରିଦେଲି। ଆଉ ତାର୍ ବଦଲା ନିକେ ଆଉ ଟିକେ ଶସ୍ତା ବାଲା ଶାଢ଼ୀ ଅର୍ଡ଼ର କରିଛେଁ। ତ ଚାଲୁନ୍, ମୁଇଁ ଆପଣମାନଙ୍କୁ ଦେଖଉଛେଁ, ପହଲାଟା ଖୋଲସି। ଆଉ ଏଇଟା ଦେଖୁନ୍, ଏଇଟା ମୁଇଁ ନେଭି ବ୍ଲୁ କଲର୍ରେ ମଗେଇଥିଲି। ତ ଏଇଟା ପୁରା ଖୁଲବାର୍ ବି ନି ତାଲି। ଆଉ ଏ ଶାଢ଼ୀ ଦେଖୁନ୍, କେତେ ମସ୍ତ ଲାଗୁଛେ। ଆଉ ଏତାର୍ ଏଇଟା ନିକେ କେତେ ଶସ୍ତାରେ ଏତେ ଭଲ୍ ଶାଢ଼ୀ ମିଲୁଛେ, ଆଉ ଏତେ ମହଙ୍ଗାରେ କେନ୍ତା ଶାଢ଼ୀ ମିଲୁଥିଲା ଦେଖୁନ୍। ତ ଏଇଟା ହେଲା ତାର ଆଁଚଲଟା, ଆଉ ଏଇଟା ହେଲା ତାର ବ୍ଲାଉଜ୍ ପିସ୍। ଏଇଟା ତାର ବ୍ଲାଉଜ୍ ପିସ୍ ବୋଧେ, ହଁ, ତାର ବ୍ଲାଉଜ୍ ପିସ୍ ହେ। ଆଉ ଏଇଟା ହେଲା ତାର ଡିଜାଇନ୍ ଏଇଟା। କେନ୍ତା ଦିଶୁଛେ ଯେ କହେବେ। ଆଉ ଏଇଟା ମୁଇଁ ମିନ୍ତ୍ରାରୁ ମଗେଇଛେଁ, ବୋଇଲେ ମୁଇଁ ଦେଖେଇ ବି ଦେଉଛେଁ ଆପଣମାନଙ୍କୁ। ମିନ୍ତ୍ରାରୁ ହିଁ ମଗେଇଛେଁ। କେତେ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ମିଲୁଛେ ଦେଖୁନ୍। ଆଉ ଇଟାର ପ୍ରାଇସ୍ ହଉଛେ 999, ବୋଇଲେ ଏଇଟା 1000 ଟଙ୍କା ଏଇ ଶାଢ଼ୀ। ଆଉ କେତେ ବଢ଼ିଆ ଅଛେ ଦେଖୁନ୍, ମସ୍ତ ଅଛେ ପୁରା। ଆଜି ନିକେ ବୁଧବାର, ତ ଆଜି ଆମେ ଗୁଟେ ସ୍ପେଶାଲ୍ ଜିନିଷଟେ ବନାବାର୍ ଲାଗି ଏଇଟା କରିଛୁଁ। ଏଇଟା ଦେଖୁନ୍, ଜହ୍ନି ବହୁତଟେ ଶୁଖି ଯାଉଥିଲା, ଜହ୍ନି ସନ୍ତଲା, ଆଉ ଇଆଡ଼େ ମାଛ୍, ଏଇଟା ବାପାର୍ ଲାଗି, ଆଉ ଇଆଡ଼େ ଦାଏଲ୍ ହେଇଗଲାନ। ଆଉ ଆଜି ନିକେ ପଖାଲ୍ କର୍ମୁ ବୋଲୁଥିଲୁ ଯେ ନିକେ ଆଜି ତ ନନଭେଜ୍ ଡେ ଅଛେ, ସେଥିର୍ ଲାଗି ବୋଲିକିରି ଆଜି ଚିକେନ୍ ହେବା। ଆଉ ଏଇଟା ଦେଖୁନ୍, ଏଇଟା ଲିଆ ବଡ଼ି ଗୁଟେ ଡବାରେ ଭରି ଦେଇଛୁଁ, ନି ଲେସଡ଼ାବା ବୋଲିକିରି। ଆଉ ଆଜି ନିକେ ଛୁଆମାନେ ନାନ୍ ବନାମା ବୋଲଛନ୍, ବଟର୍ ଚିକେନ୍ ଟିକେ ବନାବ ବୋଲଛନ୍। ତ ବଟର୍ ଚିକେନ୍ ଆଉ ନାନ୍ ବନାମି ବୋଲିକିରି ଭାବିଛେଁ। ଆଉ ଇ ମାଛ୍‌କେ ନିକେ ଏଇଟା ବେସାର୍ ବନେଇଦେମୁ ଏଇଟା। ଆଉ ଏଇଟା ଦେଖୁନ୍, ଏଇଟା ନିକେ ଶୁଖି ଯାଉଥିଲା ଝୁନଗା ଆରୁ କୁନ୍ଦ୍ରୁକେ ନିକେ ଏଇଟା ଟିକେ ବାପାର୍ ଲାଗି ଭାଜି ଦେଇଛୁଁ। ଆରୁ କୁନ୍ଦ୍ରୁ ବି ଦୁଇ ଚାରିଟା ନଥିଲା, ଆଉ ଦୁଇଟା ମିକ୍ସ କରିକିରି, ଆଉ ଝୁନଗା ବି ଦୁଇ ଚାରିଟା ଶୁଖି ଯାଉଥିଲା। ଆଉ ଏଇଟା କଲରା। ବାକି ତ ଏଇଟା ମାନେ ତ ହେଲାନ। ଆଉ ଏଇଟା କଲରା ପୁଟଲ ଚିପ୍ସ ଆଉ ଆଲୁ ଭର୍ତ୍ତା ବନାମୁ। ଏଇଟା କାଢ଼ଲେ ଏଇଠି ଆଲୁ ସିଝେଇକରି। ଏଇଟା ଦେଖୁନ୍, ଏଇଟା ଶାଗ୍ ହେଇଗଲାନ। ଏଇଟା ଗୁରସ୍ ଦେଇକରି କଲରା, ମାଖନ୍, ବାଇଗନ୍, କଲରା ଶାଗ୍, କମ୍ ବଡ଼ି ଭାଜବା ବାକି ଅଛି। ହଁ, ଉପରକେ ଗଲା ଯେ, ଉପରକେ ଗଲା। ଆଜି ଦେଖୁନ୍, ଆଜି ମୁଇଁ ବନଉଛେଁ ଗୁଟେ ନୂଆ ଷ୍ଟାଇଲରେ ଚିକେନ୍। ତ ଏଟାକେ ମୁଇଁ ଚିକେନ୍ ଫାର୍ଷ୍ଟ ମ୍ୟାରିନେଟ୍ କରିଦେଇଥିଲି ସବୁ ଦହି ଦୁହା ଦେଇକରି, ଆଉ ଏଇଟା ପହେଲା ଭାଜିଦେଲି ଚିକେନ୍, ପାଏନ୍ ପୁନା ପୁରା ଶୁଖି ଯାଇଛେ। ଆଉ ଇଆଡ଼େ ଏଇଟା ଦେଖୁନ୍, ମସଲା କଷୁଛେଁ। ଆଉ ଏଇଟା କାଜୁ ପେଷ୍ଟ ବଟା ହେଇଛେ। ଆଉ ଇଆଡ଼େ ଛୁଆମାନେ ସେ ବଟର୍ ଚିକେନ୍ କର କି ଯାହା, ମୁଇଁ ଟିକେ ନେଲି ବେଟା। ବେଲେ ଏଇଟା ମୁଇଁ ଆଲୁ ଫେର୍ ଇଆଡ଼େ ଏମାନଙ୍କର୍ ଲାଗି ଭାଜୁଛେଁ, ଆଲୁ ନି ହେଲେ ଏମାନେ ଚଲି ନି ପାରନ୍। ଆଉ ମତେ ବଟର୍ ଚିକେନ୍ ଭଲ୍ ନି ଲାଗେ ବେଲେ ମୁଇଁ ମୋର୍ ଲାଗି ଚିକେନ୍ ଟିକେ ଏଇଟା ଅଲଗେଇଛେଁ। ଏଇଟା ମୁଇଁ ଚିକେନ୍ ଅଲଗା ମୋର୍ କଷା ବନାମି ଆର୍ ଖାଇମି। ମତେ କଷା ଭଲ୍ ଲାଗ୍ସି ଆର୍ ବଟର୍ ଚିକେନ୍ ଚୁକୁନା ମତେ ଭଲ୍ ଲାଗେନି। ବେଲେ ମୁଇଁ ଅଲଗା ଷ୍ଟାଇଲ୍ରେ ବନଉଛେଁ ବୋଲୁନ୍ ତ, ନହେଲେ ପିଆଜ୍, ଟମାଟର୍ ସବୁକେ ସିଝେଇ କରି ଗ୍ରାଇଣ୍ଡିଙ୍ଗ କରିକରି କରସନ୍। ଏଇଟା ନାଇଁ, ଏଇଟା ଅଲଗା, ମୁଇଁ ସାଧା ସିମ୍ପଲ୍ ହିସାବେ ବନଉଛେଁ। ଏଇଟା ଦେଖୁନ୍, ଏଇଟା ବଟର୍ ଚିକେନ୍ ହେଇଗଲାନ। ଆଉ ଏଇଟା ଛୁଆମାନେ ସିଆଡ଼େ ଖାଇ ବସିଛନ୍। ଆଉ ଇଆଡ଼େ ଏଇଟା ଆମର୍ ଗରମା ଗରମ ନାନ୍। ମସ୍ତ ହେଇଛେ ନାନ୍ ପୁରା। ହେଦିନେ ବନେଇଥିଲୁ, ହେଦିନେ କମ୍ ହେଇଗଲା ଯେ ଆଜି ପୁରା ଗୁର୍ଦୁଟେ ବନା ହେଇଛେ। ଆଜି ତ ବେଶୀ ଭଲ୍ ହେଇଛେ। ହେଦିନେ ବରଂ ନିକେ ସକାଲୁ ଚିଟକି କରି, ଚିଟକି ବାଗିକେ ରଖବାକେ ନାଇଁ ପଡ଼ବା, ପୁରା ସାଙ୍ଗେ ସାଙ୍ଗ ହେଇଯାଉଛେ। ଆଉ ବଟର୍ ଚିକେନ୍ ବି ପୁରା ମସ୍ତ ହେଇଛେ। ଆଉ ଇଆଡ଼େ ଏନ୍ତା କରି ନାନ୍ ବନା ଚାଲିଛେ ଦେଖୁନ୍ ଏଇଟା। ଏଇଟା କିଛି କରବାକେ ନି ପଡ଼େ, ଇଆଡ଼େ ଜଷ୍ଟ ଖାଲି ଉଲ୍ଟେଇ ଦେଲେ ହେଇଯାଉଛେ। ଦେଖୁନ୍, ମସ୍ତ ବଟର୍ ଚିକେନ୍ ଆଉ ନାନ୍। ଏଥି ବଟର୍ ଟିକେ ଦେଇଦେମା। ଆଉ ଇଟା ଦେଖୁନ୍, ଇଟା ଇମାନେ ତିନ୍ହି ଛୁଆ ଖାଉଛନ୍, ଆଉ ଚିକେନ୍, ଆଉ ଆଜି ନାନ୍ ଆର୍ ଚିକେନ୍। ଇମାନେ ଭାତ୍ ଭୁତି କିଛି ବି ନି ଖାଉଁ ବୋଇଲେ, ଆର୍ ତାର୍ ସାଙ୍ଗେ ଇ ଚିଙ୍ଗ୍‌ଡ଼ି ବି ନି କେଁ, ଇ ବି ସାଙ୍ଗ୍ ହେଇଛେ, ଆର୍ ଲାନ୍ ଦିଅ, ଲାନ୍ ଦିଅ ବୋଲିକିରି ଅଥା। ଇହାଦେ ଦେଖୁନ୍ 6 ବାଜିଲାନ, ଆଉ ମାମୁନ୍‌କେ ଟିଉସନ୍ ଛାଡ଼ିକରି ଆମେ ଯିମୁ ଚାଲି, ଆଉ ଚାଲମୁ ଟିକେ ସନ୍ଧ୍ୟାରେ। ସକାଲୁ ଇଟା ଯେଇ ନି ହେବାର୍, ବେଲେ ସ୍କୁଲ ଛୁଟି ହେଲାନ କାଲିଠାନୁ, ଏତକର୍ ଯିମୁନ, ସ୍କୁଲ ଲାଗି ବୋଲିକିରି ଯେଇ ନି ହଉଥି। ଆଉ ନିକେ ଏଟା ନିକେ ବାପା ଘରେ ନିକେ ଘର୍ ଖୁଜୁଛନ୍ ବରଗଡ଼ରେ, ଆଉ ଯେନ୍ଟା କି ସେ ଯେନ୍ ସୋହେଲା ବରଗଡ଼, ସୋହେଲା ବରଗଡ଼ ବୋଲୁଥିଲେ ନିକେ, ବରଗଡ଼ରେ ଫେର୍ ହେଲା, ବରଗଡ଼ ଟାଉନ୍ ଥାନାରେ। ଆଉ ବେଲେ ହେଥିର୍ ଲାଗି ନିକେ କନଫର୍ମ ନାଇଁ ଥିଲେ ନିକେ ଆଗରୁ ମୁଇଁ ହେଥିର୍ ଲାଗି ଭିଡ଼ିଓରେ କିଛି ନାଇଁ କହେଁ। ଆଉ ବେଲେ ସେଟା ହେବାର୍ ଥିଲା, ସେଟା ନି ହେଇକରି ଫେର୍ ଘେ ଭଲ୍, ଅଫିସର୍ ମାନଙ୍କୁ ତ ଜାନିଛନ୍ କେତେ କାମ୍ ପ୍ରେସର୍ ପଡ଼୍ସି, ବେଲେ ଟାଉନ୍ ଥାନା ଫେର୍ ବରଗଡ଼ ହେଇଛେ। ଆଉ ବରଗଡ଼ରେ ଏକା ଘର୍ ଘୁରା ସବୁ ଖୁଜା ଖୁଜି ଚାଲିଛେ। ଆଉ କାଏଲ୍ ଆଡ଼େ ନିକେ ସାମାନ୍ ପତର୍ ବି ନେଇଯିବେ, ଘର୍ ଦୁଇ ତିନିଟା ଦେଖିଛନ୍, ଆଉ କେନ୍ଟା ଫାଇନାଲ୍ କରବେ ଆଜି। ଆଉ ସେନେ ତ ବାପା ମା ଘରେ ସବୁ ଅଛନ୍, ମୋର୍ କାକା ଘରେ ଅଛନ୍। ଆଉ ବରଗଡ଼ ସୁଭିର୍ ପୁରା ଟେନସନ୍ ମଜା ନ ଇଟା। ପୁରାପୁରି ଯେତେବେଲେ ଚାହ୍ବା ସେତେବେଲେ ମୋର୍ ଏନ୍ତା ହେଇଗଲା ପୁରା, ମୁଇଁ ଯେନ୍ତା ଯେତେବେଲେ ଚାହିଁଲେ ସେତେବେଲେ ଯାଇପାରସି। ସେ ବି ହେନ୍ତା ବରଗଡ଼ର ବରଗଡ଼ ହେଇଗଲା ଯେ ନିକେ, ତାକେ ପୁରା ମଜା ଆଏ। ବାକି ନିକେ ମା ଘରେ ଗୁଟେ ଗାଁରେ ଥିବାଟା ବହୁତ ବଡ଼ ସୁବିଧା ଆଏ। ଆଉ ମୁଇଁ ତ ନି କହୁନ, ମୋର୍ ବାପା ଲାଗି ବୋଲିକିରି ମୋର୍ କେତେ ଜିନିଷ୍ ସବୁ ହେଇଯାଏସି ଯେ ନିକେ, ପୁରା କହିବି ନି ହେତା, ନିଲେ ତ କେତେ ମୁଇଁ ହଇରାଣ ହେତି। ଆଗରୁ ପୁରାପୁରି ସେ ଇଶା ଜନମ୍ ବେଲୁ ନିକେ ମୋର୍ ବାପା ବହୁତ ହେଲ୍ପ କରିଛନ୍। ବେଲେ ହେନ୍ତା ଗୁଟେ ଗାଁରେ ମା ଘର୍ ଥିଲେ ନିକେ ବହୁତ ସୁବିଧା, ଆଉ ଟେନସନ୍ ବି ନିନ, ସୁବିର୍ ମଜା ନ ପୁରାପୁରି। ବେଲେ ଆଉ ବରଗଡ଼ ଗଲେ ମୁଇଁ ସିଓର ଆପଣମାନଙ୍କୁ ଭେଟିମି, ଯେନ୍ମାନେ ବି ମତେ କମେଣ୍ଟ କରିଛନ୍। ଆଉ ସିଓର ବରଗଡ଼ ଗଲେ ମୁଇଁ କହେମି ଆଗରୁ। ଆଉ ଏତକର୍ ତ ଯାଇକରି ରହେମୁ ହେନେ। ଆଗରୁ ସେ ମାଲକାନଗିରି ଏତେ ଦୁରିଆ ଥିଲା ବୋଲି ଆମେ ଯେଇ ନି ପାରୁଥାଇ। ବାକି ମନ୍ କଲେ ବରଗଡ଼ ଯିମୁ, ମନ୍ କଲେ ରହେମୁ। ଆଉ ଘର୍ ମାନେ ବି ଖୁଜା ଖୁଜି ଚାଲିଛେ। ଆଉ ଭଲ୍ ଘର୍ ମିଲଲେ ସାଙ୍ଗେ ସାଙ୍ଗେ କାଏଲ୍ ଆଡ଼େ ଏକା ଫାଇନାଲ୍ କରବେ, ଯେହେତୁ 1-2 ତାରିଖ ଆଡ଼େ ସେମାନେ ଯାଇକରି ରହେବାର୍ ଅଛେ। ଆଉ ଅମିତ ସେନେ ଏକଲା ଅଛେ, ବେଲେ ଅଛେ ସେନେ ତାର୍ ଶାଶ୍ ଘରେ ଅଛେ, ଆରାମସେ, କିଛି ଟେନସନ୍ ନାଇନ। ବାକି ବି ଆଉ ଇମାନେ ସୁଭି ଘରେ ଆଜି ଆସିଛନ୍, ବିହାଘର୍ ଅଛେ ଯେନ୍ କହୁଥିଲି, ଆଉ ଯେନ୍ ମାନେ ଭିଡ଼ିଓ ଦେଖି ବି ଥିବେ। କାଲି ମୁଇଁ ଛାଡ଼ିଥିଲି ଇନଷ୍ଟା, ଫେସବୁକ୍ ଆଉ ୟୁଟ୍ୟୁବରେ ବି। କେତେ ଗରମ ହେଲାନ ଦେଖୁନ୍, କେତେ ଗରମ, ବାପରେ, ପୁରା ସମ୍ଭାଲ ଗରମ। ଇହାଦେ ଯାଉଛୁ ନାନୀ ମୁଇଁ ଚାଲି ଟିକେ, ବାହାରେ ପୁରାପୁରି ଅନ୍ଧାର କରି ଆନଲାନ, ବର୍ଷା ହେବା କି କାଣା ହେବା ଯେ କିଏ ଜାନେ। ଆଉ ଏଇ ବ୍ଲାଉଜ୍ ଯେନ୍ଟା ପିନ୍ଧିଥିଲି, ସେଥି ଗୁଟେ ଶାଢ଼ୀ ଏକା ଗୁଟେ ପିନ୍ଧିଦେଲିନ। ସକାଲୁ କାଣା କି ସକାଲୁ ଯେନ୍ ଯାଏସୁଁ, କିଏ ଦେଖନ୍ ନି ଯେ ଡ୍ରେସ୍ ପିନ୍ଧିଦେଲେ ଚଲସି, ଆଉ ଉପର ବେଲେ ଟିକେ ଲାଇ ଲାଗ୍ସି, ସମସ୍ତେ ଥିସନ୍ ଡ୍ରେସ୍ ପିନ୍ଧବାର୍ ଲାଗି। ମାନେ ଯାଉଁ ଚାଲି ଚୁଲା କରି ଟିକେ ଆସ୍ମା, ମାମୁନ୍‌କେ ଟିଉସନ୍ ଛାଡ଼ି କରି। ଆଉ କେତେ ଝାଲ ଗରମ। 6:40 ହେଲାନ। 7 ବଜେ ଘରେ ପହଞ୍ଚିବା। ଘଣ୍ଟାରେ ଚାଲଲେ ବହୁତ ହେ। 45 ମିନିଟ୍ ହଉଛେ। କେତେ ଲୋକ୍ ଯାଉଛନ୍ ଯେ। ଚାଲ ଯିମା। ହାଁ? ସାଗର ବୁଡ଼ାରେ ଆର୍ ଆଉ ଇଟା ମାମୁନ୍‌କେ ଦେଖୁନ୍, ଆଉ ଏ ପଖାଲ୍ ଭାତ୍ ଆର୍ ମାଛ୍ ଭଜା ଖାଉଛେ। ମୋର୍ ମାମୁନ୍ ତ ଟେନସନ୍ ନି, ବିଚରିକେ ଯାହା ଦିଅ ତାହା ପୁରା ଖାଲି ପେଟ୍ ଫୁଲ୍ ହେଲେ ଗଲା। ବେଲେ ଇଟା ନାନୀ ତାକେ ଖୁଏଇ ଦଉଛନ୍। ଆଉ ଦେଖୁନ୍, ଗୋଲ୍ ଗୋଲ୍ ବାଟି କରାହେଇଛେ, ଆରୁ ହେଟା ନିକେ ମାଛ୍, ହେଟା ପେଟି ମାଛ୍ ମାନେ ଖାଏସି, ଯେନ୍ଟା କଣ୍ଟା ନି ଥିଲାଟା। ବାକି ତଥାପି ବି ମତେ ଡର୍ ଲାଗ୍ସି ମାଛ୍ ମୁଛି। ଘାଏ ଇଶା ସାନ୍ ଥିଲା ବେଲେ ତଣ୍ଟିରେ ଅଲଝି ଯାଇଥିଲା, ସେଦିନୁ ନିକେ ସେ ଇଶା ମାଛ୍ ଛିଏଁ ବି ନି। ଏଟା ଆୟୁଷ୍‌କେ ହେଇଯିବା, ଆଉ ଇଶା ତ ଖାଏନି ରାତି ପ୍ରାୟ। ଆଉ ଏଟା ଗରମ କରିଦେଇଛେଁ, ଆଉ ଇହାଦେ ଏବେ ଖାଏବେ, ପଖାଲ୍ ଖାଏବେ, ରୁଟି ଖାଏବେ। ବେଲେ ଆଜି ଆର୍ କିଛି ହେଥିର୍ ଲାଗି ଏଟା ସନ୍ତଲା ବନେଇଦେଲୁ, ସନ୍ତଲା ବନେଇ ଦେଇଛୁଁ। ଆରୁ ଏଟା ହେ ମାଛ୍ ଥିଲା, ସକାଲର୍ ମାଛ୍, ବେଲେ ହେଥିର୍ ଲାଗି ବେଶୀ କିଛି ନି ରାନ୍ଧେନୁ। ନେ ରେ ମାମା।